ଜିଲ୍ଲାରେ ଆମର 31ତମ ଯେନ୍ଟା କି ବରଷ ହେଇଗଲା ଆମର ଝାରସୁଗୁଡ଼ା ଜିଲ୍ଲାକେ, ଯେନ୍ଟା 1994 ମସିହାରେ ବିଭକ୍ତ ହେଇକିରି ଝାରସୁଗୁଡ଼ା ଜିଲ୍ଲା ନୂଆ ହେଇଥିଲା। ଯେନ୍ଟା ଆଏଜ୍ ଦେଖୁନ୍, ଆମର ଝାରସୁଗୁଡ଼ା ଜିଲ୍ଲାରେ ପାଖାପାଖି 31ତମ ପ୍ରତିଷ୍ଠା ଦିବସ ପାଳନ କରବାର ଉପଲକ୍ଷେ ଆଏଜ୍ ଯେନ୍ଟା କି 22ତମ ମହୋତ୍ସବ ପାଳନ କରାଯାଉଛି ଝାରସୁଗୁଡ଼ା ଜିଲ୍ଲାରେ। ତ ଆପଣମାନକେ କିଛି କହେବାର ଆଗରୁ ଦେଖୁନ୍, ଇନେ ବିଭିନ୍ନ ପ୍ରକାର ଷ୍ଟଲ୍ ଲାଗିଛେ, ଯେନ୍ଟା କି ଦେଶ ହଉ କି ବିଦେଶ ହଉ କି ରାଜ୍ୟ ବାହାରୁ ଫେର୍ ଆଇଛନ୍। ଦେଖୁନ୍, ବହୁତ ଷ୍ଟଲ୍ ଅଛେ, ଯେନ୍ଟା କି ଦେଖଲେ ଜାନି ପାରବେ, ଭଲ୍ ଭଲ୍ ଜିନିଷ୍ ମାନେ ଆଇଛେ। ତେଣୁ ମୁଇଁ ଆଏଜ୍ ଝାରସୁଗୁଡ଼ା ଜିଲ୍ଲାର ସବୁ ଯେନ୍ଟା କି ଲେକରା, କୁଲାବେରା, ଲଖନପୁର, କିରିମିରା, ଝାରସୁଗୁଡ଼ା ବ୍ଲକ ସମସ୍ତକେ ଅନୁରୋଧ କରୁଛେଁ, ଇ ଜିଲ୍ଲା ମହୋତ୍ସବକେ ଆସୁନ୍, ଦେଖୁନ୍, ଭଲ୍ ଲାଗ୍ବା। ଆଉ ଦେଖୁନ୍, କେତେ ନି କେତେ ଆମର୍ ଯେନ୍ଟା କି ଅନୁଷ୍ଠାନ ମାନେ ଆଇଛେ, ଦେଖୁନ୍। ଜିଲ୍ଲା ପ୍ରଶାସନ ଏବଂ ଜିଲ୍ଲା ସଂସ୍କୃତି ପରିଷଦ ଝାରସୁଗୁଡ଼ା ମିଳିତ ଆନୁକୂଲ୍ୟରେ ଆୟୋଜନ କରାଯାଉଛି, ଯେନ୍ଟା କି 22ତମ ଝାରସୁଗୁଡ଼ା ଜିଲ୍ଲା ମହୋତ୍ସବ, ଯେନ୍ଟା କି ଆପଣମାନେ ଜାଣିଥିବେ, ଦୁଲଦୁଲି ବୋଲି ଆପଣମାନେ ଜାଣିଥିବେ, ଜାନୁଆରୀ 1 ତାରିଖରୁ ଜାନୁଆରୀ 5 ତାରିଖ ପର୍ଯ୍ୟନ୍ତ ଏହି ଯେନ୍ଟା କି ଆମର ମହୋତ୍ସବ ପାଳନ କରବାର୍କେ ଚାଲିଛେ। ତେଣୁ ଆପଣମାନେ ଜାଣିଥିବେ, ଆଗେ କାଣା ହଉଥିଲା, ମନମୋହନ ସ୍କୁଲ ପଡ଼ିଆରେ ହଉଥିଲା। ଏବେ ଆମେ ନୂଆ କରି ଦେଖିବାର୍କେ ପାଇଛୁ ସରକାରୀ ଉଚ୍ଚ ବିଦ୍ୟାଳୟ ପଡ଼ିଆ ସରବାହାଲ, ଯେନ୍ଟା କି ହାଇସ୍କୁଲ ଆପଣ ଦେଖିଥିବେ, ସେ ସାମ୍ନାରେ ହଉଛେ। ମୁଇଁ ତ କି 20 ବର୍ଷ ହେଲା ଯେନ୍ ପ୍ରକାର ଷ୍ଟଲ୍ ନି ଆସିଥାଇ, କିନ୍ତୁ ଇ ବର୍ଷ 2024 ଲାଗି ଯେନ୍ ପ୍ରକାର ଷ୍ଟଲ୍ ଲାଗିଛେ, ଆପଣମାନେ ଆସଲେ ଜାନିପାରବେ। ଆପଣ ଦେଖୁନ୍, ଉଦ୍ଘାଟନ ହେଇଥିଲା ଆମର 1 ତାରିଖ, 1/1/2024। ଆମର ଉଦ୍ଘାଟନ ଉତ୍ସବରେ ଅତିଥି ଭାବରେ ଯୋଗ ଦେଇଥିଲେ ଶ୍ରୀମତୀ ରୀତା ସାହୁ, ଯେନ୍ଟା କି ହସ୍ତତନ୍ତ୍ର ଶିଳ୍ପ ମନ୍ତ୍ରୀ, ଓଡ଼ିଶା ସରକାର, ଏବଂ ମୁଖ୍ୟ ଅତିଥି ଭାବରେ ଥିଲେ ଶ୍ରୀଯୁକ୍ତ ସୁରେଶ ପୂଜାରୀ, ମାନ୍ୟବର ସାଂସଦ, ଲୋକସଭା ବରଗଡ଼। ଆଉ ଆଜି ଦେଖୁନ୍, ଦ୍ୱିତୀୟ ଦିନ 2 ତାରିଖ, ଯେନ୍ଟା କି ମୁଖ୍ୟ ଅତିଥି ଭାବରେ ଆମର ଯୋଗ ଦେବାର ଅଛି, ଯେନ୍ଟା କି ଶ୍ରୀମତୀ ଅଲକା ମହାନ୍ତି, ତାଙ୍କର ସଙ୍ଗେ ଅଛନ୍ତି ହିତେଶ୍ୱର ଦେହେରିଆ, ଅଧ୍ୟକ୍ଷ ଲଖନପୁର ବ୍ଲକ। ଏନ୍ତା ଆମର 5 ଦିନ ଚାଲବା। ଆମର ତୃତୀୟ ଦିବସ ଦିନେ ଆମର କାହାର 3 ତାରିଖ ଦିନେ ଆମର ଅଛେ ମୁଖ୍ୟ ଅତିଥି ଭାବରେ ସୁଶ୍ରୀ ଦୀପାଲି ଦାସ, ମାନ୍ୟବର ବିଧାୟିକା ଝାରସୁଗୁଡ଼ା, ତାଙ୍କର ସଙ୍ଗେ ଅଛନ୍ତି ସମ୍ମାନିତ ଅତିଥି ଶ୍ରୀମତୀ ତୁଲାବତୀ ମିଞ୍ଜ, ଅଧ୍ୟକ୍ଷା ଜିଲ୍ଲା ପରିଷଦ, ସମ୍ମାନିତ ଅତିଥି ଶ୍ରୀମତୀ କୃଷ୍ଣପ୍ରିୟା ସାହୁ। ଏନ୍ତା କି ମାନେ ସମସ୍ତେ ଏହି କାର୍ଯ୍ୟକ୍ରମରେ ସମସ୍ତେ ଅଂଶଗ୍ରହଣ କରୁଛନ୍ତି। ଏବଂ ଆପଣମାନେ ଜାଣିଥିବେ, ସାଂସ୍କୃତିକ କାର୍ଯ୍ୟକ୍ରମ ସବୁଦିନ ଗୁଟେ ଗୁଟେ ଅଲଗା ପ୍ରକାର ଅଛେ। ଓଡ଼ିଶୀ ନୃତ୍ୟ, ସମ୍ବଲପୁରୀ ନୃତ୍ୟ, ଢାପ୍ ସମ୍ବଲପୁରୀ, ତାର୍ ସାଙ୍ଗେ ସାଙ୍ଗେ କଥକମାଲା, ଆସାମୀ ଲୋକନୃତ୍ୟ, ଓଡ଼ିଶୀ, ଭାଙ୍ଗଡ଼ା ୟୁନିଟ୍, ସମ୍ବଲପୁରୀ, ପୁରୁଲିଆ ଛଉ, ଏନ୍ତା ଆପଣମାନେ ଯେତ୍କି ବି ଦେଖବେ, ଇନେ ବହୁତ ପ୍ରକାର ଅଛେ। ଆଉ ଯେନ୍ ଷ୍ଟଲ୍ ମାନେ ବି ଲାଗିଛେ, ଆପଣମାନେ ଜାଣିଥିବେ, ଇ ଷ୍ଟଲ୍ ପାଖାପାଖି 350, 400 ଷ୍ଟଲ୍ ଲାଗିଛେ। ତ ଆପଣମାନେ ଯେତେବେଲେ ଯିବେ, ସେ ଜାଗାକେ ଜାନିପାରବେ, ଯେନ୍ଟା କି ବିରାଟ ଏରିଆଟେ ଅଛେ। ଦେଖୁନ୍, ଇନେ ହାତ ତିଆରି ଜିନିଷ୍ ସବୁ ଇନେ ପାଇପାରବେ। କେନ୍ ପ୍ରକାର ଦେଖୁନ୍, କେନ୍ତା ଡିଜାଇନ୍ ଡିଜାଇନ୍ ଅଛେ। ଆଉ ଆପଣ ଦେଖିଲେ ସେନେ ଆଉ ଆହୁରି ଭଲ୍ ଲାଗ୍ବା। ମୁଇଁ ତ ଆପଣମାନକେ କହେବି ଗୁଟେ ଜିନିଷ୍, ଆପଣମାନେ ଯଦି ଯିବାର୍ ଲାଗି ଯାଉଛନ୍, ଏନ୍ତା ବିରାଟ ମହୋତ୍ସବ ଆପଣ ଆଉ ଏରିଆନେ ନି ପାଉନ୍, ଯେନ୍ଟା କି ଆଜ୍ ଝାରସୁଗୁଡ଼ାନେ ଦେଖବାର୍କେ ପାଇବେ। ତ ଆପଣ କାଲ ବିଳମ୍ବ ଡେରି ନି କରିକରି ଛୁଆ ପିଲାକେ ଧରିକରି ବୁଲେଇକରି ଆନୁନ୍, ଦେଖୁନ୍, ଭଲ୍ ଭଲ୍ ଜିନିଷ୍ ମାନେ ଆଇଛେ। ଆର୍ ଲୋକ୍ କେନ୍ ପ୍ରକାର ଦେଖବେ ଆପଣ, ଆପଣ ସେ ଦୁଲି ବି ଆଇଛେ, ରେଟି ଆଇଛେ, ତାର୍ ସାଙ୍ଗେ ସାଙ୍ଗେ ଆପଣ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ଗୁଡ଼ା ଆଇଛେ। ତ ଆପଣମାନେ ଚିନ୍ତା ନି କରିକରି ସିଧା ଝାରସୁଗୁଡ଼ା ପହଞ୍ଚି ଯାଉନ୍, 5 ତାରିଖ ପରେ ସରିଯିବା। ତ ଆପଣମାନେ ଭାରତନାଟ୍ୟମ, ଓଡ଼ିଶୀ ନୃତ୍ୟ, ନଚନିଆ, ପଞ୍ଚରସୀ, ଜିନ୍ଦୁଆ, ଲାବନୀ, ପାଇକ ଆଖଡ଼ା, ଏନ୍ତା ଅନେକ ପ୍ରକାର ସନ୍ଧ୍ୟା ସମୟରେ ଏଟା ଚାଲିଛେ ଏବଂ ଦିନ ମାନଙ୍କରେ ବହୁତ ଭିଡ଼। ତ ଆପଣ ସମ୍ଭାଳି ନି ପାରନ୍ ଯେନ୍ ପ୍ରକାର ଭିଡ଼ଟା ଚାଲିଛେ। ତ ଆପଣମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଟିକେ ଦୟାକରି ଯାଉନ୍, ବୁଲି ବୁଲା ଆସୁନ୍, ଭଲ୍ ଲାଗ୍ବା। ଆଉ ଇ ନୂଆ ବରଷ ଉପଲକ୍ଷେ ଆନନ୍ଦ ନେଉନ୍। ଯାହା ତ ଆପଣ ଭୋଜି କରଲେ, 1 ତାରିଖ ଦିନେ ଯାହା ଭୋଜି କରଲେ, 31 ତାରିଖ ଭୋଜି କରଲେ, ତ ଭୋଜି କରି ସାରଲେ ଭଲ୍ ଲାଗ୍ବା, ମାଇଣ୍ଡ ଫ୍ରେଶ୍ ଲାଗ୍ବା। ଆପଣ ଟିକେ ଯାଉନ୍, ବୁଲି ବୁଲା ଆସୁନ୍। ଆଉ ମୁଇଁ ବି ଆଶା କରୁଛେଁ, ତାର୍ ସାଙ୍ଗେ ସେ ମୋର୍ ଇ ୱାନ୍ କିଷାନ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଲାଇକ୍ କରୁନ୍। ମୁଇଁ ଏନ୍ତା ଆଉ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ସାମ୍ନାରେ ଛାଡ଼ବି, ଆଉ ଆପଣମାନେ ଦେଖିପାରବେ। ଆଉ ମୁଇଁ ଏତ୍କି କହେବାର୍ ଲାଗି ଚାହୁଁଛେଁ ଯେ କି ଦେଖୁନ୍, କେନ୍ ପ୍ରକାର ଇନେ ଦୁଲି ଲାଗିଛେ, ଦେଖୁନ୍, ରେହଟି ଦୁଲି, ବଡ଼ଟା ବି ଆସିଛେ, ଛୋଟ୍ଟା ବି ଆସିଛେ। ଆପଣ ଯେନ୍ଟା ପସନ୍ଦ କରବେ, ସେଥି ବସବେ। ଆଉ ଛୁଆମାନଙ୍କର ଲାଗି ଆଉ ଗୁଟେ ଜିନିଷ୍ ହେଇଛେ, ଯେନ୍ଟା କି କିନ୍ଦ୍ରେବାରଟା, ଯେନ୍ଟା କି ଦେଖୁନ୍ ଏଇଟା। ଆଉ ଆମର କାଣା କହିବି, ଦେଖୁନ୍, ଇନେ ଆଉ ଗୁଟେ ପ୍ରକାର ଆପଣଙ୍କୁ ଆଉ ଗୁଟେ ଜିନିଷ୍ ଦେଖାବି, ଇନଭାଇଟ୍ କାର୍ଡ ସବୁ ବ୍ଲକର ସମସ୍ତଙ୍କେ ଦିଆଯାଇଛି। ଯେତ୍କି ବି ସରକାରୀ କର୍ମଚାରୀ, ତାର୍ ସାଙ୍ଗେ ସାଙ୍ଗେ ପ୍ରତିନିଧି ଅଛନ୍, ସମସ୍ତଙ୍କୁ ଇନଭାଇଟ୍ କାର୍ଡ ବି ଦିଆଯାଇଛି। ଇନଭାଇଟ୍।